ତ ହେଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍? I Hope ସମସ୍ତେ ଭଲରେ ଥିବେ। ଆଜିର ଏଇ ଭିଡିଓରେ ମୁଇଁ ଆପଣଙ୍କୁ ବତାବି କି ଆପଣମାନେ ନିଜର କମ୍ପ୍ୟୁଟରରେ କେନ୍ତି କିନା ୟୁନିକୋଡ ଫଣ୍ଟ ମାନଙ୍କୁ ୟୁଜ୍ କରିପାରବେ ବିନା କେନ୍ସି ଫୋନର ୟୁଜ୍ କରିକିନା। ଆଗରୁ କାଣା ହଉଥିଲା ନା, ଆମେ ଫଣ୍ଟକେ ପହଲା ଫୋନରେ ଏଡ୍ କରା ହଉଥିଲା, ୟୁନିକୋଡ ଆପରେ ଏଡ୍ କରା ହଉଥିଲା, ସେନ କୋଡ ନେଇକିନା କମ୍ପ୍ୟୁଟରରେ ପେଷ୍ଟ କରା ହଉଥିଲା। ବଟ୍ ଆଜିର ଭିଡିଓରେ ମୁଇଁ ଆପଣଙ୍କୁ ଜଣାବି କି ଡାଇରେକ୍ଟ ଆପଣମାନେ କେନ୍ତି କିନା କମ୍ପ୍ୟୁଟରରେ ହିଁ ୟୁଜ୍ କରିପାରବେ ୟୁନିକୋଡ ଫଣ୍ଟ ମାନଙ୍କୁ। ତ ଭିଡିଓଟିକେ ଆପଣମାନେ ନିଶ୍ଚୟ ଫୁଲ୍ ଦେଖୁନ୍, ଯାର ଦ୍ୱାରା କି ଆପଣମାନେ ଭଲସେ ବୁଝିପାରବେ। ଯଦି ବି କିଛି ଡାଉଟ୍ ଅଛି, କିଛି ବି ଯଦି ପ୍ରୋବ୍ଲେମ ହଉଛି, ତ ଆପଣମାନେ ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାଇ ପାରବେ। ଆଉ ଭିଡିଓଟା କେନ୍ତି ଲାଗଲା ନିଶ୍ଚୟ କମେଣ୍ଟରେ ଜଣାବେ, ଆଉ ଭିଡିଓକୁ ଗୁଟେ ଲାଇକ୍ କରବାଟା ବି ନାଇଁ ଭୁଲବେ। ଯଦି ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲକେ ବି ସବସ୍କ୍ରାଇବ କରିଦେବେ। ତ ଦେଖିପାରୁଥିବେ, ମୁଇଁ ମୋର ସିଷ୍ଟମଟା ଓପନ କରିଦେଇଛେ। ଓପନ କଲା ପରେ ଫାର୍ଷ୍ଟ ଅଫ୍ ଅଲ୍ ଆପଣଙ୍କୁ ଗୁଟେ ଜିନିଷଟା ସର୍ଚ୍ଚ କରବା ଅଛି, ଯେନ୍ଟା କି ଆପଣଙ୍କର ସିଷ୍ଟମରେ ପ୍ରି ଇନଷ୍ଟଲ ହେଇକିନା ଥାଇପାରେ। ତ ଆପଣଙ୍କୁ ସର୍ଚ୍ଚ କରବା ଅଛି କ୍ୟାରେକ୍ଟର ମ୍ୟାପ୍ ବୋଲିକିନା। ତ CHR, ତ କ୍ୟାରେକ୍ଟର ମ୍ୟାପ୍ ବୋଲିକିନା ଆସିଗଲା। ଦେଖ, ସ୍ପେଲିଂ ବି ଆପଣମାନେ ଦେଖିଦଉନ୍। କ୍ୟାରେକ୍ଟର ମ୍ୟାପ୍ ବୋଲିକିନା ଆପଣଙ୍କୁ ସର୍ଚ୍ଚ କରବା ଅଛି। ଯଦି ଇ ଆପ୍ଲିକେସନଟା ଆପଣଙ୍କ ସିଷ୍ଟମରେ ଇନଷ୍ଟଲ ହେଇକିନା ନାଇଁ ନା, ତ ଆପଣମାନେ ଗୁଗଲରୁ ଡାଉନଲୋଡ କରିପାରବେ। କ୍ୟାରେକ୍ଟର ମ୍ୟାପ୍ ଡାଉନଲୋଡ ବୋଲି ଲେଖିଦେବେ ତ ଆସିଯିବା। ତ ଆପଣମାନେ ଡାଉନଲୋଡ କରିକିନା ଇନଷ୍ଟଲ କରିପାରବେ। ନାଇଁ ତ ଆପଣମାନେ କାଣା କରବେ ନା, ଡିସ୍କ୍ରିପସନରେ ମୁଇଁ ଗୁଟେ ଲିଙ୍କଟା ଦେଇ ଦେଇଛେ କ୍ୟାରେକ୍ଟର ମ୍ୟାପ୍‌ର, ଆପଣମାନେ ଗୁଗଲ ଡ୍ରାଇଭରୁ ବି ସେଟାକେ ଡାଉନଲୋଡ କରିପାରବେ। ନାଇଁ ତ ମୁଇଁ ଯେନ୍ କେନ୍ସି ଲିଙ୍କଟା ଦେଇ ଦେଇଥିବି, ସେନୁ ଆପଣମାନେ ଡାଉନଲୋଡ କରିପାରବେ ଆଉ ନିଜ ସିଷ୍ଟମରେ ଇନଷ୍ଟଲ କରିଦେବେ। ୟୁନିକୋଡ ଫଣ୍ଟ ମାନଙ୍କୁ ୟୁଜ୍ କରବାକେ ହେଲେ ପହଲା ତ ଆପଣଙ୍କୁ ନିଜର ସିଷ୍ଟମକେ ଯିବା ଅଛି। ସିଷ୍ଟମକେ ଗଲା ପରେ ଯେନ୍ ବି ଫୋଲ୍ଡରରେ ଆପଣମାନେ ରଖିଛନ୍ ଆପଣଙ୍କର ଫଣ୍ଟକେ, ସେ ଫୋଲ୍ଡରକେ ଆପଣଙ୍କୁ ଯିବା ଅଛି। ଯେନ୍ତା କି ମୁଇଁ ଗୁଟେ ରଖିଛେ, ଦେଖ, ସପୋଜ ମୁଇଁ ଗୁଟେ ଫଣ୍ଟଟା ଏଡ୍ କରବା ଲାଗି ଚାହୁଁଛେ, ତ ମୁଇଁ କାଣା କରବି ନା, ପହଲା ତ ଆପଣଙ୍କୁ ସେ ଫଣ୍ଟକେ ଯିବା ଅଛି। ଫଣ୍ଟକେ ଗଲା ପରେ ଆମ ପାଖେ ଫଣ୍ଟଟା ଅଛି, ଫଣ୍ଟରେ ଆପଣଙ୍କୁ ଡବଲ କ୍ଲିକ୍ କରବା ଅଛି। ଡବଲ କ୍ଲିକ୍ କଲା ପରେ ଦେଖ, ଇନେ ତାର ନାଁଟା ଶୋ କରବା, ଓଡ଼ିଆ 01 TG font ବୋଲିକିନା ଲେଖା ହେଇଛେ। ଇଟା ହଉଛି ତାର ଅରିଜିନାଲ ନାଁ, ହେଲା। ତ ଇ ଜାଗାରେ ଆପଣଙ୍କୁ କ୍ଲିକ୍ କରବା ଅଛି, ଇନଷ୍ଟଲ ଯେନ୍ ଅଛି, ଇନେ ଯେନ୍ ଇନଷ୍ଟଲ ଅଛି, ଇନେ କ୍ଲିକ୍ କରବା ଅଛି, ଆଉ ଇ ନାଁଟା ଆପଣଙ୍କୁ ଶୋ ରଖବା ଅଛି, ନାଇଁ ତ ଆପଣ ନିଜର ଫଣ୍ଟର ନାଁଟା ଚେଞ୍ଜ କରିଦେବେ ଇ ନାଁରେ, ଆଉ ଯେନ୍ତା କି ପରେ ଅସୁବିଧା ନାଇଁ ହେବା, ଇ ନାଁରେ ଚେଞ୍ଜ କରିଦେବେ, ଯେନ୍ତା କି ଭଲସେ ଜାଣି ପାରବେ। ତ ଆପଣଙ୍କୁ ଇନଷ୍ଟଲ ଜାଗାରେ କ୍ଲିକ୍ କରିଦେବା ଅଛି। ଇନଷ୍ଟଲ ଜାଗାରେ କ୍ଲିକ୍ କଲା ପରେ ଟିକେ ଟାଇମ ନେବା। ବର୍ତ୍ତମାନ ଦେଖ, ଇନଷ୍ଟଲ ହେଇଗଲା। ବର୍ତ୍ତମାନ କାଣା କରବା ଅଛି ନା, ଦେଖ, ବର୍ତ୍ତମାନ ମୁଇଁ ଓପନ କରୁଛେ, ଆମର ଫଟୋସପଟା ଓପନ କରିଦଉଛେ। ଆପଣମାନେ ଫଟୋସପ ଯେନ୍ କେନ୍ସି ବି ଭର୍ସନ ୟୁଜ୍ କରୁଛନ୍ ତ, ମାନେ କାମ ଦେବା, ହେନ୍ତା କିଛି ପ୍ରୋବ୍ଲେମ ନାଇଁ ହୁଏ। କି ଯେନ୍ କେନ୍ସି ପେଜ ମେକର ୟୁଜ୍ କରୁଛନ୍ କି ପ୍ରିମିୟର ପ୍ରୋ ୟୁଜ୍ କରୁଛନ୍, ଯେନ୍ କେନ୍ସି ବି ୱାର୍ଡ ୟୁଜ୍ କରୁଛନ୍, ସବୁ ଥାନେ ଲେଖି ହେବା, କେନ୍ସି ବି ଅସୁବିଧା ନାଇଁ ହୁଏ। ଯେନ୍ କେନ୍ସି ବି କାର୍ଡ ଫାର୍ଡ ବନାବା ଲାଗି ବି ଯଦି ୟୁଜ୍ କରୁଛନ୍ ତ ସେନେ ବି କାମ ଦେବା। ତ ବର୍ତ୍ତମାନ ମୁଇଁ କାଣା କରୁଛେ ନା, ଫଟୋସପଟା ଓପନ କରିଦଉଛେ। ଫଟୋସପଟା ମୁଇଁ ଓପନ କରିଦଉଛେ, ଦେଖ। ଦେଖ ଫ୍ରେଣ୍ଡସ୍, ମୁଇଁ ଫଟୋସପଟା ଓପନ କରିଦେଲି। ବର୍ତ୍ତମାନ ଆପଣଙ୍କୁ କାଣା କରବା ଅଛି ନା, ଏଟା ଲେଖବା ଲାଗି ଆପଣଙ୍କୁ ପହଲା ତ ନିଜର ଯିବା ଅଛି, ଯେନ୍ ଆପଟା ମୁଇଁ ବତାଲି, କ୍ୟାରେକ୍ଟର ମ୍ୟାପ୍। କ୍ୟାରେକ୍ଟର ମ୍ୟାପଟା ଆପଣମାନେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଦେଖ, ତ ଇନେ ଆପଣଙ୍କୁ ଓଡ଼ିଆ 01କେ ସର୍ଚ୍ଚ କରବା ଅଛି, ଯେନ୍ଟା କି ଆମର ଫଣ୍ଟର ନାଁଟା ଥିଲା। ତ ସେ ଫଣ୍ଟର ନାଁକେ ଆପଣଙ୍କୁ ସର୍ଚ୍ଚ କରବା ଅଛି। ତ ଏନେ ସର୍ଚ୍ଚ କରିଦେବେ, ଓଡ଼ିଆ 01। ଦେଖ, ଏଇଟା ହଉଛି ଓଡ଼ିଆ 01 TG font, ଏଇଟା ହଉଛି ଆମର ଫଣ୍ଟର ନାଁ। ଏଇ ଜାଗାରେ ଆପଣଙ୍କୁ କ୍ଲିକ୍ କରବା ଅଛି। ଦେଖ, ଏଇ ଜାଗାରେ ସବୁ ଲେଟର ଆସିଯିବା, ଯେତ୍କି ସବୁ ଲେଟର ଆମର ପାଖେ ଥିଲା ନାକି, ସବୁ ଲେଟର ଏଇ ଜାଗାରେ ଶୋ କରବା। ତ ଆପଣଙ୍କୁ କାଣା କରବା ଅଛି, ଇ ସବୁ ଲେଟରକେ ଯାହା ବି ଆପଣମାନେ ଲେଖବା ଲାଗି ଚାହୁଁଛନ୍, ସେଟା ଆପଣମାନେ ଏଇ ଜାଗାରେ ଲେଖି ପାରବେ। ତ ଯଦି ଦେଖବା ଲାଗି ଚାହୁଁଛନ୍ ଫଣ୍ଟ, ମାନେ ଫଣ୍ଟଟା ଯଦି ଠିକରେ ଦେଖା ନାଇଁ ଯାଉଛେ, ତ ଥରେ କ୍ଲିକ୍ କରବେ ତ ଏଇଟା ଟିକେ ବଡ଼ ହିସାବେ ଆସବା। ଆଉ ଯଦି ଡବଲ କ୍ଲିକ୍ କରବେ, ଯେନ୍ ଜାଗାରେ ବି ଡବଲ କ୍ଲିକ୍ କରବେ, ତ ସେଟା ତାର ଲେଖା ଇ ଜାଗାରେ ଆସିଯିବା। ସପୋଜ ମୁଇଁ ଇ ଜାଗାରେ ଲେଖୁଛେ ବାହାଘର ବୋଲିକିନା, ତ ମୁଇଁ ବାହାଘର ଲେଖି ଦଉଛେ। ଦେଖ, ଇଟା ହଉଛେ ଆକାର ମାତ୍ରା ବାହା। ତ ଆପଣଙ୍କୁ ଟିକେ ଠିକରେ ଖୁଜବା ଲାଗି ପଡବା। ସିରିଏଲ ହିସାବେ ଗୁଟେ ଗୁଟେ ଫଣ୍ଟରେ ଥିସି, ଗୁଟେ ଗୁଟେ ଫଣ୍ଟରେ ସିରିଏଲ ହିସାବେ ନାଇଁ ବି ଥାଏ। ତ ଆପଣଙ୍କୁ ଟିକେ ଠିକରେ ଦେଖବା ଅଛି। ବାହାଘର, ବାହା, ଡବଲ କ୍ଲିକ୍ କରବେ ତ ଇଟା ଲେଖା ଆସିଯିବା। ଦେଖ, ବାହାଘର ଲେଖିଦେଲି ମୁଇଁ। ଦେଖ, ବାହାଘର ହେଇଗଲା। ବର୍ତ୍ତମାନ ଇ ତାର ଯେନ୍ କପି ଅପସନ ଅଛି, କପି ଅପସନରେ କ୍ଲିକ୍ କରିଦେବେ। ଇଟା ବର୍ତ୍ତମାନ କପି ହେଇଗଲା। ବର୍ତ୍ତମାନ ଦେଖ, ମୁଇଁ ଯାଉଛେ ଫଟୋସପ ଆପକେ। ଫଟୋସପ ଆପକେ ଗଲା ପରେ ଦେଖ, ମୁଇଁ ଯାରେ ସିଲେକ୍ଟ କରିଦେଲି, ସିଲେକ୍ଟ କଲି ଆଉ ଏଟାକେ ମୁଇଁ ପେଷ୍ଟ କରିଦେଲି। ତ ଆପଣମାନେ କଣ୍ଟ୍ରୋଲ Vରେ ପେଷ୍ଟ କରିପାରବେ। ତ ମୁଇଁ ଦେଖ ବାହାଘର ଲେଖିଦେଲି। ଇନେ ଯଦି ନାଇଁ ଆସୁଛେ ତ ଇଟାକେ ପହିଲା ତ କାଣା କରବେ ନା, କଣ୍ଟ୍ରୋଲ Aରେ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଇ ଜାଗାରେ ମାନେ ଦେଖବା ଅଛି ଓଡ଼ିଆ TG 1, ଯେନ୍ଟା କି ଆମର ଫଣ୍ଟର ନାଁ, ସେ ଫଣ୍ଟକେ ଆପଣମାନେ ସିଲେକ୍ଟ କରିଦେବେ, ତ ଇଟା ଆସିଯିବା। ତାପରେ ଆପଣମାନେ ନିଜର ହିସାବେ ଯାହା ବି କିଛି ଚେଞ୍ଜ କରବା ଲାଗି ଚାହୁଁଛନ୍, ଚେଞ୍ଜ କରିପାରବେ। ଇ ହିସାବେ ଇ ସବୁ ଫଣ୍ଟ କାମ ଦେସି। ତ ମୁଇଁ ଆଉ ଗୁଟେ ଫଣ୍ଟର ବି ଦେଖେଇ ଦଉଛେଁ, ଦେଖ। ଇଟା ହଉଛେ ଆମର ପାଖେ ଗୁଟେ ଅଛେ ମହାଶକ୍ତି ବୋଲିକିନା ଗୁଟେ ଫଣ୍ଟଟା ଅଛେ। ଫଣ୍ଟର ନାଁଟା ଦେଖ, ଆକୃତି ORI ଭୁବନ 99 ଅଛେ। ବେଲେ ବେଲେ କାଣା ହେସି ନା, ଆମର ପାଖେ ସେମ୍ ସେମ୍ ନାଁର ଅଲଗା ଅଲଗା ଫଣ୍ଟ ମାନେ ଇନଷ୍ଟଲ ହେଇକିନା ଅଲରେଡି ଥିସି। ତ ଏନ୍ତା ଯଦି କଣ୍ଡିସନ ଆସଲା, ଏନ୍ତା ଯଦି ପରିସ୍ଥିତି ଆସଲା, ତ ଆପଣଙ୍କୁ ପହେଲା ତ କାଣା କରବା ଅଛି ନା, ଯେନ୍ ଫଣ୍ଟଟା ଇନଷ୍ଟଲ ହେଇକିନା ଅଛେ, ସେଟାକେ ଡିଲିଟ କରବା ଅଛି। ଆଉ ଯେନ୍ ଫଣ୍ଟଟା ଯଦି ଦରକାର ଅଛେ, ତ ଅଲଗା କେନ୍ସି ଫୋଲ୍ଡରରେ ରଖି ଦେଇଥିବେ, ଯେତେବେଲେ ଦରକାର ପଡବା ସେତେବେଲେ ଇନଷ୍ଟଲ କରିଦେବେ। ତ ମୁଇଁ ଇଟା ଦେଖ ଇନଷ୍ଟଲ ବୋଲି ଦେଖଉଛେ, ଫିର ବି ମୁଇଁ ଇନଷ୍ଟଲ କରିଦଉଛେ, ଆଗରୁ ବୋଧେ ଇନଷ୍ଟଲ ହେଇକିନା ଥିଲା, ତ ଇନଷ୍ଟଲ କରିଦେଲି। ତ ଆପଣଙ୍କୁ ଯିବା ଅଛି, କ୍ୟାରେକ୍ଟର ମ୍ୟାପକେ ଯିବା ଅଛି। କ୍ୟାରେକ୍ଟର ମ୍ୟାପରେ ଦେଖିଦେବେ, ଆକୃତି ORI 09 ଥିଲା। ଇଟା ବୋଧେ ସେ ଫଣ୍ଟଟା, ହଁ, ଇଟା ହଉଛି ସେ ଫଣ୍ଟଟା ଦେଖ। ତ ଇନା ମୁଇଁ ଲେଖି ଦଉଛେ, ଯାହା ବି କିଛି ଲେଖିଦେମି, ମୁଇଁ ଇନେ ଲେଖି ଦଉଛେ, ରାମାୟଣ ଲେଖି ଦଉଛେ, ହେଲା। ରାମାୟଣ। ତ ଦେଖ, ରାମାୟଣ ଲେଖିଦେଲି, କପି କରିଦେଲି। ମୁଇଁ କପି କରିଦେଲି। କପି କଲା ପରେ ସେମ୍ ଜିନିଷ କର୍ମା, ଫଟୋସପକେ ଯିମା, ଫଟୋସପକେ ଯାଇକିନା ମୁଇଁ ପେଷ୍ଟ କରିଦଉଛେ, ହେଲା। ମୁଇଁ ଇ ଜାଗାରେ ଏକା ପେଷ୍ଟ କରିଦଉଛେ। ଇଟା ହଉଛି ଗୁଟେ ଫଣ୍ଟ, ମୁଇଁ ଇ ଜାଗାରେ ଏକା ପେଷ୍ଟ କରିଦଉଛେ। ଇଟା ନାଇଁ ଯିବା ରାମାୟଣ। ଦେଖ, ଇଟା ହଉଛି ଓଡ଼ିଆ 01 TG ର ଇଟା, ବାକି ଦୁଇଟା ସେମ୍ କୋଡ ଏକା ଅଛେ ବୋଲିକିନା ରାମାୟଣ ଇ ଜାଗାରେ ଲେଖି ହେଲା, ବଟ୍ ଆମେ ଚେଞ୍ଜ କର୍ମା ଆକୃତି ORI 09। ପହିଲା ସିଲେକ୍ଟ କରିଦେମା, ସିଲେକ୍ଟ କରିକିନା ଆକୃତି ORI 09। ଦେଖ, ଇତାର ଲେଟର କିଛି ଇ ଟାଇପର ଅଛେ, ହେଲା। ତ ଇ ହିସାବେ ଆପଣମାନେ କରିପାରବେ, ଯାହା ବି କରବାର୍ ଲାଗି ଚାହୁଁଛନ୍। ଦୁଇଟା ଫଣ୍ଟ ମୁଇଁ ଲେଖିଥିଲି, ଇଟା ହଉଛି ଓଡ଼ିଆ ଯେନ୍ TG ଥିଲା, ଆଉ ଇଟା ହଉଛି ଆକୃତି ORI ଯେନ୍ ଥିଲା। ଇଟା ଦୁଇଟା ଫଣ୍ଟ ମୁଇଁ ଲେଖିଲି, ଦୁଇଟା ଅଲଗା, ମାନେ ସେମ୍ କୋଡ ଏକା ଥିଲା ବୋଲିକିନା ସେମ୍‌ରେ ଏକା କାମ ଦେଲା, ମାନେ ଦୁଇଟା ଫଣ୍ଟ ଗୁଟେ କୋଡରେ ହିଁ କାମ ଦେଲା। ତ ଏନ୍ତି ଆପଣମାନେ ଲେଖିପାରବେ। ତାପରେ ଆପଣମାନେ ଯାହା ବି କିଛି କଲର ଫଲର ଚେଞ୍ଜ କରବାକେ ଚାହୁଁଛନ୍, ଯାହା ବି କିଛି କରବାର୍ ଲାଗି ଚାହୁଁଛନ୍, ସେଟା ଆପଣମାନେ କରିପାରବେ। ନିଜର ହିସାବେ ଯାହା ବି କିଛି ଷ୍ଟ୍ରୋକ୍ ଫ୍ରୋକ୍ ଦେବାର୍ ଲାଗି ଚାହୁଁଛନ୍ କି ଯେନ୍ତା ବି କରବାର୍ ଲାଗି ଚାହୁଁଛନ୍, ସେନ୍ତି ଆପଣମାନେ କରିପାରବେ, ତାର କିଛି ଅସୁବିଧା ନାଇଁ ନା। ବଡ଼ କରବାର୍ ଲାଗି ଚାହୁଁଛନ୍, ବଡ଼ କରିପାରବେ, ଛୋଟ କରବାର୍ ଲାଗି ଚାହୁଁଛନ୍, ଛୋଟ କରିପାରବେ, ନିଜର ହିସାବେ କଷ୍ଟମାଇଜ କରିପାରବେ। ଆଉ ଯଦି ଆପଣମାନେ ଆମରନୁ ଫଣ୍ଟ ମାନେ କିଣବାର୍ ଲାଗି ଚାହୁଁଛନ୍, ତ ଆପଣମାନେ ଡାଇରେକ୍ଟ ମତେ ହ୍ୱାଟ୍ସଆପରେ କଣ୍ଟାକ୍ଟ କରିପାରବେ କି କଲ୍ ବି କରିପାରବେ। ଇଟା ହଉଛି ଆମର ହ୍ୱାଟ୍ସଆପ ନମ୍ବର, ଯେନ୍ଟା କି 7328051557। ତ ସ୍କ୍ରିନରେ ବି ଶୋ ହଉଥିବା, ଡାଇରେକ୍ଟ ମତେ ହ୍ୱାଟ୍ସଆପରେ କଣ୍ଟାକ୍ଟ କରବେ, ମୁଇଁ ଆପଣଙ୍କୁ ଡେମୋ ସେଣ୍ଡ କରିଦେବି। ବୋଥ ଫୋନ ଲାଗି ବି ଅଛେ, କମ୍ପ୍ୟୁଟର ଲାଗି ବି ଅଛେ, ତ ଆପଣମାନେ ଯେନ୍ଟା ବି ଆପଣଙ୍କର ପସନ୍ଦର ସେଟା କିଣି ପାରବେ। ବହୁତ ହି କମ ପ୍ରାଇସରେ ମୁଇଁ ଆପଣଙ୍କୁ ଦେବି, ତ ଆପଣମାନେ ମତେ ଡାଇରେକ୍ଟ କଣ୍ଟାକ୍ଟ କରୁନ୍।